କରି ନି ଲେଖବାର୍। ନାଇଁ, ତୁଇ ଲେଖୁଛୁ। ମୁଇଁ ପଢିଛେଁ, ତୁଇ ଲେଖବାରଟା ମୁଇଁ ପଢିକରି ତୋକେ 3 ନମ୍ବର ଥର ଫୋନ କରିଛେଁ। ତୁଇ ପାର୍ଟି ଲଗେ କେଁ କାମ କଲୁ ନା ଗା? ହାଁ? ତୁଇ କେନ୍ ପାର୍ଟି ଲଗେ କେଁ କାମ କଲୁ ନା? ମୁଇଁ ପାର୍ଟି ଲାଗି ନି କାମ କରବାର୍ ଦା ଇଟା। ସେଦିନେ ବି ତୁଇ ଲେଖିଥିଲୁ ଯେ ସମସ୍ତଙ୍କୁ ଅନୁରୋଧ, ନରେନ୍ଦ୍ର ମୋଦି ବାଣ୍ଡ ଦେବା, ପଇସା ଦେବା, 1000 ଟଙ୍କା ଭତ୍ତା ଦେବା ବୋଲି ଲେଖିଥିଲୁ ନା? ହେଟା ତୋକେ, ଶୁନ, ଶୁନ, ଶୁନ। ହଁ। ତୋକେ ଦୁକାନ ଉଠାବାର ଅଛେ ଲିମସେରରୁ କି କୋଟାମାଲ ଛାଡ଼ବାର ଅଛେ କହ? ଦୁଇଟା କରିଦେବି। ଦୁଇଟାକେ ଦୁଇଟା କରିଦେବି। ତୋର ଦୁକାନକେ ବି ଉଡେଇ ଦେବି ହେନୁ ଲିମସେର ଛକରୁ, ଆର୍ ତୋକେ କୋଟାମାଲରୁ ବାହାର କରିଦେବି। ତୁଇ ଜାଦା ଦେଖେ ନାଇଁ ହୋ। ମୁଇଁ କେଁ ବୋଲ ତୁଇ ଗୋଟେ କୋଦିଟା, ତୁଇ ଗୋଟେ କୋଦିପୁରରେ। ମୁଇଁ କେଁ ବୋଲ କରି ଲେଖୁଛେଁ ନି ଦା ଇଟା? ତୁଇ କେଁ ବୋଲି ଲେଖିଥିଲୁ ହେଦିନ? ନରେନ୍ଦ୍ର ମୋଦି ସରକାର ଆସିଲେ 1000 ଟଙ୍କା ଦେବ ମହିଳାମାନଙ୍କୁ ଭତ୍ତା, ଲେଖିଥିଲୁ କି ତୁଇ? ଏ, ଷ୍ଟାଟସ୍ ନେ ଯେନ୍ଟା ଅଛେ ଯେ ଛାଡ଼ି ଦେଇଛେଁ ମୁଇଁ। ହେଁ? ଷ୍ଟାଟସ୍ ନେ ମାନେ ଆସି ଯେ ଛାଡ଼ି ଦେସି ଯେନ୍ଟା ବି। କାଁ ଛାଡ଼ସୁ? ଯେ ମୁଇଁ ମୋରଟା କେନ୍ ଦେଖୁଛେ କିତା? କିଏ ଦେଖ? ମୁଇଁ ତ ଦେଖୁଛେଁ। ତମେ ଗୋଟେ ଲୋକ ଶୁନ ଦେଖସନ ଯେ। ମୁଇଁ କେ ତମର ବିରୋଧ ନା କି ଆମର ଘରେ ଗଲୁ ନା କେଁ? ନାଇଁ, ନାଇଁ, ମୁଇଁ ତୋକେ ୱାର୍ଣ୍ଣିଂ ଦଉଛେଁ। ତୋର ଦୁକାନକେ ମୁଇଁ ଚାହିଁବି ବେଲେ ପୁରୁଣା ଘରର ପିଲାମାନେ ପୋଡ଼େଇ ଦେମା ତୋକେ। ଏ ଦେଖ, ଏ କଥା। ହ୍ୟାଲୋ, ଏ ମାମା। ହଁ। ମାମା। କାଁ ହେଲା? କିଏ ହେଲା ବୋଲଛ ଗୋ? ନାଇଁ, ନାଇଁ, ତମର ପିଲା ଖୁବ୍ ବିଜେପି ଦେଖେଇ ହଉଛେ। ଇ ପିଲାମାନେ ଜାନସି କେ ହୋ? ତମର ପିଲା ବିଜେପି ଖୁବ୍ ଦେଖେଇ ହଉଛେ। ମୁଇଁ ଯେତେବେଲେ ଚାହିଁବି ନି କାଁ, ପୁରୁଣା ଘରର ବଇ ପିଲାମାନେ ତାର ଦୁକାନ ପୋଡ଼ି ଦେମେ। ହଁ, ଛାଡ଼, ମାମା, କେନ୍ ଲେଖିଦେଲା, ଲେଖିଦେଲା, ଗାଁ ପିଲା ଆର୍ କେନ୍ ତମେ ହେଲେ କେନ୍ କରବ ତା କେନୁ? ଛାଡ଼। ଦୁକାନ ବନ୍ଦ କରିଦେମୁ ନା ହୋ, ଆମେ ଆର୍ କେନ୍ କରମୁ ତାହେଲେ? ନାଇଁ, ନାଇଁ, ତୁଇ ଟିକେ ସୁଧରି ଯା। ନାଇଁ ସେ ଦାଦା, ଆମେ ତମକେ ତ କିଏ ଶୁନ, ଶୁନ, ଶୁନ। ତୁଇ ଦୁକାନ କରିଛୁ ଦିବ୍ୟଶଙ୍କର, କ୍ୟାପ୍ଟେନ ଦିବ୍ୟଶଙ୍କର ମିଶ୍ରର ଏରିଆ ଥି। ହଁ। ତୁଇ ବିଜେପିର ଫର୍ରେ ଲେଖୁଛୁ। ମୁଇଁ ନି ଲେଖବାର୍ ଦା କିଛି। ମୁଇଁ ପଢିଛେଁ ବେଲି ପରେ। ମୁଇଁ ପଢିଛେଁ। ହେଟା ଗୋଟେ ଦିନ ତ ଦେଇଥିଲି ଯେ। ବାସ୍, ଗୋଟେ ଦିନ କାଁ ଦେବୁ? ଯେ ଭତ୍ତାରଟା ତ ଦେଇଥିଲି 3000। କହିଦେବି କାଁ, ମଣ୍ଟୁକେ କହିଦେବି କାଁ? ଦୈତ୍ୟାରୀ ଭାଇକେ, ମଣ୍ଟୁକେ କହିଦେବି, ସରପଞ୍ଚକେ, ବୃନ୍ଦାବନର। ଦେଖ, ତମର ଇଚ୍ଛା, କହିଦେବ। ଆର୍ କେନ୍ ସେ? କହିଦେବ ହେଲେ କହିଦିଅ, ଆର୍ କେନ୍ ବୋଲବ? ତୋକେ କାଣା ଲାଭ ହଉଛେ, ଦଉଛୁ ତୁଇ? ମୁଇଁ କେତେ ଷ୍ଟାଟସ୍ ଦଉଛେଁ ଦାଦା। ଆର୍ ବି ସେମାନେ ଲେଖିଥିଲୁ, ଯେନ୍ ଯେନ୍ ମାନେ ବିଜେଡିର ଇଲେକ୍ସନରେ ସେ କାଣା ପ୍ରଚାର ଲାଗିଥିଲା, ତୁମେ କାଁଟା କରିଛ କୋଟାମାଲ, କାଁଟା କରବ ବୋଲି ଲେଖିଥିଲୁ। ହେନ୍ତି ନି ବୋଲବାର୍। ଏ, ଫାଲତୁ କଥା ନି ହୋ। ଜୁତା ଜୁତା ଘରୁ ପୁରା କିଛି ଜୁତା ଜୁତା ପିଟବି। ଆସ ପିଟବ ହୋ। ହଁ। ଆସ। ତୋର ବୁଆ କେ ବି କୋଟାମାଲ ପଚାରି ନି ପାରେ। କେ କାଜେ ପିଟବ ହୋ? ହଁ। କେ ତମେ ସେନେ ଜିକ୍ତି ଲଗା ଲାଗି ହଉଛେ କି ନି, ଇଟା ତୁମ ପର ହେଲେ ନି ହେ ଯେ, କେ ଯେ ମୋ ମା କଲ୍ କଲ୍ ହେସ? ଇଡ଼ିକିଟା ସିଂହ ପିଲା ଗୋଟେ ହାତେ ଧରଲେ ନି ହେ, ଗୋଟେ ମୁଠା ନି ହେ। ଏ ଯେ ପିଲା ଲୋକ ଲେଖିଦେଲା, ଲେଖିଦେଲା, ଯେ ନି ଗଲେ। କେଁ ଯେ ଲେଖୁଛେ, କେଁ ଯେ ଲେଖୁଛେ? କେଁଟା ଲେଖୁଛେ ଯେ ଆମେ ପଢିଛେ। ନା, କେଁ ଯେ ଲେଖୁଛେ, କେଁ ଯେ ଲେଖୁଛେ? ହଁ, ମୋ ମା ତୁମ ପର, କେଁ କରବ ତା? ତୁମ ପର ହେଲା, ହେଲା ତ ଆର୍ କେଁ କରବ? ମୁଇଁ ଚାହିଁଲେ ତାର ଦୁକାନକେ ବନ୍ଦ କରିଦେବି ଲିମସେର ଛକରେ। ଏ, ବନ୍ଦ। ହେତ୍କି ପିଲା ଅଛନ୍ ମୋର୍ ବୃନ୍ଦାବାଲ ଦି। ହେ, ତମର ଆର୍ କେନ୍ ଲାଗି ଲୋକ୍ ନି ଗୋ? ଫିର୍? କେନ୍ ଲାଗି ତମର ଲୋକ୍ ନି ଗୋ ହୋ? ସିନା ଆର୍ କେନ୍ ସେ ଟାଉଟରି ମାରୁଛୁ ହେ? ହଁ, ତୁମ ପର ଆର୍ କେଁ କରବ ତା?